ହାଏ, ହ୍ୟାଲୋ। ଆଜି ମୁଇଁ ସକାଲୁ ବାହାରିଛେଁ ଆମର୍ ଖେତ୍କେ। ଧାନ୍ ଟିକେ ଦେଖି ଯାଇଛେଁ ବଇନି, ପାଏନ୍ ମାନେ ବେଶୀ ହେଇଛେ, ମନ୍ଥା ବାତ୍ୟା ଲାଗି ପାଏନ୍ ମାନେ ଢିଲି ଦିଆ ହେଇଛେ। ଦେଖନ୍, ଆମର୍ ଧାନ୍ ଏନ୍ତି ହେଇଛେ, ହିଡ଼୍ ପୁରା ସଫା କରା ହେଇଛେ, ପାଏନ୍ ବି ବହୁତ୍ ଅଛେ। ଏବେ ପଲେଇ ଆସ୍ନୁ ଘରକେ। ଘରକେ ପଲେଇ ଆସ୍ଲାକେ ଇଟା ତିନ୍ ଜଣ ବସିକରି ଖାଇଛୁଁ। ମାର୍ ଲାଗବେ ବୋଲି ଦୁଇ ଆଡ଼େ ଦୁଇ ଜଣକେ ବସେଇଛେଁ। ଇଟା ମୂଲା, ଇଟା ଚଣା ତରକାରୀ, ଇଟା ଶାଗ୍, ଇଟା ଆଉ ଗୁଟେ ଶାଗ୍, ଦାଏଲ୍। ଆରୋହି ପୁରା ସପ୍ ସପ୍ ଖାଇ ଦଉଛେ ନା, ସାନ ନନି ଖାଲି ପାଏନ୍ ପିଉଛେ। ଦୁଇ ଜଣ ଯାକ ଖାଲି ଟିଭି ଦେଖି ଦେଖି ଖାଉଛନ୍, କାର୍ଟୁନ୍ ଭିଡିଓ ଦେଖୁଛନ୍ ଦୁଇ ଜଣ ଯାକ। ଖାଇ ଖୁଆ ସାରଲା ପରେ ସାନ ନନିକେ ଇଟା ବେଲାକେ ହ୍ରସ୍ୱ ଇ ଆର୍ ଦୀର୍ଘ ଇ ଟିକେ ଶିଖଉଛେଁ। ଅ ଆ ଟିକେ ଟିକେ ଜାନଲାନେ, ହ୍ରସ୍ୱ ଇ ଦୀର୍ଘ ଇ ନାଇଁ ଜାନୁଛେ, ନାଇଁ ପଢ଼େଁ ଏକା ବୋଲୁଛେ, ଖାଲି ଖେଲବି ଏକା ବୋଲୁଛେ। ଜବରଦସ୍ତି ତାକେ ଇଟା ହ୍ରସ୍ୱ ଇ ଆର୍ ଦୀର୍ଘ ଇ ଶିଖଉଛେଁ, କଡ଼ରେଇ ଦଉଛେ ସେ। ସନ୍ଧ୍ୟା ହେଲା କେତେ ଫେର୍ ବୁଲି ଗନୁ ଖେତ୍ ଆଡ଼େ। ବୁଲି ଗଲାକେ ଦେଖନୁ ଯେ ଆମର୍ ମଶାରୀ ଲଗେଇଥିନୁ ଯେ ସେନ ଲାଗିଛେ ଝୁରି ମାଛ୍। ସାନ ନନି, ଆରୋହି ଆର୍ ମୁଇଁ ତିନ୍ ଜଣ ଯାଇଛୁଁ ବୁଲି। ତିନ୍ ଜଣ ବୁଲି ଯାଇଛୁଁ ଯେ ଡଣେଇ ମାଛ୍ ଲାଗିଥିଲେ। ଦେଖନ୍, ଡଣେଇ ମାଛ୍ ଲାଗିଛେ। ଆରୋହି ଜରି ନ ଧରିଛେ, ଆର୍ ମୁଇଁ ହେଟା ଡଣେଇ ମାଛ୍କେ ରାପି ଦଉଛେଁ। ଡଣେଇ ମାଛ୍ ରାପି ସାରନୁ, ତାପରେ ଦେଖନ୍, ଧାନ୍ ମାନେ ବି ବହୁତ୍ ପଡ଼ି ଯାଇଛେ। ମନ୍ଥା ପ୍ରଭାବରେ ଧାନ୍ ବହୁତ୍ ପଡ଼ି ଯାଇଛେ ଆମରଟା। ସନ୍ଧ୍ୟା ଟାଇମ୍ ବି ହେଲାନ, 5:30, 6 ବାଜିଗଲାନ, ଅନ୍ଧାର୍ ହେଲାନ। ଘରକେ ପଲେଇ ଆସ୍ନୁ। ଘରକେ ପଲେଇ ଆସ୍ଲାକେ ଆରୋହି ଆର୍ ଆୟୁଷି ଦୁଇ ଜଣ ଯାକ ଇଟା ଖେଲୁଛନ୍। ଦୁଇ ଜଣ ଟିଭି ଦେଖୁଛନ୍ ଆର୍ ଶୁଇଛନ୍ ଆରୁ ଦୁଇ ଜଣ ଯାକ ମସ୍ତି କରୁଛନ୍। ଆରୋହି ଆର୍ ଆୟୁଷି ଖଟେ ଦୁଇ ଜଣ ଅଛନ୍।